ଆଜି ମୁଇଁ ବନାବାକେ ଯାଉଛେଁ ପିପି ଶାଗ୍। ପିପି ଶାଗ୍ ବଏଲେ ସମସ୍ତେ ନାଇଁ ଜାନିଥିବେ, ଇଟା ହଉଛେ ମୋର୍ ଝିଅର ଲାଙ୍ଗୁଏଜ, ତ ତାର୍ ହିସାବରେ ପିପି ଶାଗ୍, ଯେନ୍ଟା କି ପିପି ବାଏସି ସେଟା ପିପି ଶାଗ୍। ତ ସେ ରେସିପି ଇଟା ମୁଇଁ ଆଜି ବନାବାକେ ଯାଉଛେଁ। ତ ସେଥିର୍ ଲାଗି ମୁଇଁ ଇଟା ଫାର୍ଷ୍ଟ ପାଞ୍ଚଟା ବଡ଼ିକେ ଭାଜି ନଉଛେଁ। ତେଲ୍ ଟିକେ ଦେଲି କଡ଼େଇରେ ଆରୁ ଏକା ସାଙ୍ଗେ ହିଁ ଥରକେ ପଟିଯିବା, ଫଟଫାଟ ହେଇଯିବା ବୋଲିକରି ଏକା। ତେଲ୍ ତାପରେ ଗରମ ତ ଅଲରେଡ଼ି ହେଇଥିଲା, ତ ସେନେ ସୋରଷ ପକେଇଦେଲି, କଞ୍ଚା ମିର୍ଚା ପକେଇଦେଲି ଦୁଇଟା ଭାଙ୍ଗିକରି, ଆଉ ତାପରେ ସେନେ ଏଇଟା ମୁଇଁ ଲେସୁନ୍ ପକେଇ ନେଇଛେଁ। ଆଉ ଲେସୁନ୍ ଯେତେବେଲେ ଭାଜି ହେଇଗଲା, ତ ସେଥିରେ ତାପରେ ମୁଇଁ ଏଇଟା ବାଇଗଣକେ କାଟି ନେଇଥିଲି, ଟିକ୍ ଟିକ୍ କରି କାଟି ନେଇଥିଲି, ଯେନ୍ତା କି ସିଝିଯିବା ସେ ହିସାବରେ ଛୁଟିଆ ଛୁଟିଆ କରି କାଟି ନେଇଥିଲି, ସାଙ୍ଗେ ସାଙ୍ଗେ ଯେନ୍ତା ସିଝିବା। ଆଉ ବାଇଗଣକେ ପକେଇ ନେଇକରି ଏଇଟା ମୁଇଁ ଘାଣ୍ଟି ଦଉଛେଁ। ଆଉ ବାଇଗଣ ଯେତେବେଲେ ଟିକେ ଟିକେ ଜଷ୍ଟ ସିଝି ଆସିଲା, ସେତେବେଲେ ପାତଲ ଘଣ୍ଟା ଦୁଇଟାକେ ଏଇଟା ମୁଇଁ କାଟି ନେଲି, ବଡ଼ ବଡ଼ ସାଇଜ୍ର ପାତଲ ଘଣ୍ଟା ଏକା। ଆଉ ପାତଲ ଘଣ୍ଟାକେ ବି ତାପରେ ମୁଇଁ ଏଇଟା ପକେଇ ଦଉଛେଁ। ଆଉ ଏଥିରେ ତାପରେ ମୁଇଁ ନୁନ୍ ଟିକେ ଏଇଟା ଦେଇ ଦଉଛେଁ। ନୁନ୍ ଟିକେ ଦେଇଦେଲେ ପାତଲ ଘଣ୍ଟାଟା ବଢ଼ିଆ ହିସାବରେ ସିଝି ଯାଏସି ଆଉ ବାଇଗଣଟା ବି ଭଲସେ ହିଁ ସିଝି ଯାଏସି। ତ ଏନ୍ତା ଭାଜଲା ବେଲେ ମୁଇଁ ପକେଇ ଦେସି। ତ ମେନ୍ ଜିନିଷ୍ ହଉଛେ ଇଟା ଆମର୍ ହଉଛେ ପିପି ଶାଗ୍। ପିପି ଶାଗ୍ ବଏଲେ ହଉଛେ ଯେନ୍ଟା କି ଉଇଲ୍ ଶାଗ୍, ଆମର୍ ଯେନ୍ଟା କି ପିପି ବାଏସି ବଏଲେ ମୋର୍ ଝିଅ ଇଟାକେ ପିପି ଶାଗ୍ ବୋଲିକରି ନାଁ ଦେଇଛେ, ତ ଆମେ ବି ଇଟାକେ ପିପି ଶାଗ୍ ବୋଲିକରି କହେସୁଁ ଉଇଲ୍ ଶାଗ୍କେ। ତ ଉଇଲ୍ ଶାଗ୍କେ ଚୁନ୍ ଚୁନ୍ କରି ହେଟା ମୁଇଁ କାଟି ନେଲି ଆଉ ପୁରା ଭଲ୍ ଭାବେ ହିଁ ସଫା କରି ଧୁଇ ନେଇଛେଁ, ଦୁଇ ଥର ଏକା ଧୁଇ ନେଇଛେଁ। ଆଉ ହେତ୍କି ଭିତରେ ମୋର୍ ବାଇଗଣ ଟମାଟୋ ଯେନ୍ଟା ଥିଲା ସେଟା ଅଲରେଡ଼ି ସିଝି ଯାଇଥିଲା ନ, ସିଝି ସାରିଥିଲା ଯେହେତୁ, ତ ତାପରେ ମୁଇଁ ସେଥିରେ ପକେଇଦେଲି ଉଇଲ୍ ଶାଗ୍କେ, ଯେନ୍ଟା କି ଆମର୍ ପିପି ଶାଗ୍କେ ପକେଇଦେଲି ଆଉ ସେଟାକେ ଭଲ୍ ଭାବେ ଏଇଟା ଘାଣ୍ଟି ନଉଛେଁ। ଏତେ ଟେଷ୍ଟ ଲାଗ୍ସି ପିପି ଶାଗ୍ ଯେ ଅନ୍ୟ ଶାଗ୍ ନାଇଁ ଖାଇଲେ ବି ପିପି ଶାଗ୍ ନିଜର୍ ହିସାବରେ ଖାଇନେସି ଛୁଆଟା, ତାକେ ଯେତେ ଭଲ୍ ଲାଗୁ ବି ସେଟା। ତ ପିପି ଶାଗ୍ ଯେତେବେଲେ ଆମର୍ ଅଲରେଡ଼ି ଅଧାତିଆ ହେଇଗଲା, ତ ସେ ତାର୍ ଉପରେ ମୁଇଁ ଏଇଟା ଯେନ୍ ବଡ଼ି ଭାଜି କରି ଆଗରୁ ନି ରଖିଥିଲି କେଁ, ସେ ବଡ଼ିକେ ଗୁଣ୍ଡ ଗୁଣ୍ଡ କରିଦେଲି, ଫାଲ୍ ଫାଲ୍ କରିଦେଲି ଆଉ ବଡ଼ିକେ ପକେଇନେଲି ଆଉ ଟିକେ ଘଟର ଘଟର କରି ଭଲ୍ ଭାବେ ଟିକେ ଘାଣ୍ଟି ଘୁଣ୍ଟା ଦେଲି, ଯେନ୍ତା କି ବଡ଼ି ଗୁଡ଼ା ସିଝିଯିବା, ଶାଗ୍ ସୁଗି ସବୁ ସିଝିଯିବା ସେ ହିସାବରେ ହିଁ। ଆଉ ତାପରେ ଆମର୍ ଶାଗ୍ଟା ହେଇଗଲା। କେତେ ସିମ୍ପଲ୍, କେତେ ଇଜିଲି, କେତେ ଜଲ୍ଦି ହେଇଯାଏସି। ଆର୍ ଛୁଆକେ ତ ମୋର୍ ବହୁତ ପସନ୍ଦ, ପ୍ରାୟ ସମସ୍ତଙ୍କର ହିଁ ପସନ୍ଦ ପିପି ଶାଗ୍। ତ ଏନ୍ତା ହିସାବରେ ବନାଲେ ବହୁତ ଟେଷ୍ଟ ହିଁ ଲାଗ୍ସି।